ତ ହ୍ୟାଲୋ ଫ୍ରେଣ୍ଡସ୍, ଫେର୍ ଥରେ ସ୍ୱାଗତ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌କେ। ତ ସରି, ବହୁତ ଲେଟ୍ ହେଇଗଲା ବ୍ଲଗ୍ ଆସବା ଲାଗି, କାରଣ ମୁଇଁ ଗୁଟେ କାମରେ ଥିଲି, ତ ବ୍ଲଗ୍ ଭିଡ଼ିଓ ଆସି ନି ପାରୁଥି। ତ ବଟ୍ ଏବେ ରେଗୁଲାରଲି ଆସବା, ଆଉ ଆଶା କରୁଛେଁ ଏଇ ଭିଡ଼ିଓଟା ଆପଣମାନକେ ଭଲ୍ ଲାଗବା। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ଆଜି ଜଷ୍ଟ କ୍ଲାସ୍ ସରଲା, ପଢ଼ାପଢ଼ି ଟିକେ ସରିଛେ, ଏବେ ଯିମା ବାହାରକେ, ଟିକେ ବୁଲି ବୁଲା ଯିମା ଆଉ ଟିକେ ଏଣ୍ଟରଟେନମେଣ୍ଟ କର୍ମା। ତ ଚାଲୁନ୍। ଏବେ ଆମର୍ ପଢ଼ି ସାରଲୁ ନା, ଏବେ ଆମେ ବୁଲି ଯିମୁ। କେନ୍ତିକି ଯିମୁ କୁହ? କେନ୍ତିକି ଯିମୁ, ବୁଲି ଯିମୁ କୁହ? ଦୁକାନକେ ଯିମୁ। ଦୁକାନକେ ଲୋକ୍ ବୁଲି ଯାଏସନ୍ କାଏ? ନାଇଁ ତ ଘିନି ଯିମୁ। କାଣା ଘିନି ଯିମୁ? ଚକୋଲେଟ୍ ଚୁକଲି। ଚକୋଲେଟ୍। ନାଇଁ ତ ବିସ୍କୁଟ। ତ ଆମେ ବାହାରକେ ଟିକେ ବୁଲି ବୁଲା ନାଇଁ ଯିବାର୍, କାରଣ ମତେ ଟିକେ ଭଲ୍ ନାଇଁ ଲାଗବାର୍। ତ ଏବେ ଜଷ୍ଟ MTSର ଅନଲାଇନ୍ ଟିକେ କର୍ମା। ଅନଲାଇନ୍ ସରଲା ପରେ ବାହାରକେ ଟିକେ ଯିମା। ବାହାରକେ ନାଇଁ ଯାଉଁ, ରୁମ୍ ଟିକେ ସଫା କରିଦେମା, ଅଳିଆ ଆବର୍ଜନା ଟିକେ ପଡ଼ି ଯାଇଛେ, ତ ସଫା କର୍ମା, ତାପରେ ଦେଖୁଁ କେନ୍ ଆଡ଼େ ଯିମା ଯେ। ତ ଫାଇନାଲି ଅନଲାଇନ୍ କରି ସାରିଛେଁ, ଆଉ ବର୍ତ୍ତମାନ ଏବେ ରୁମ୍‌ର ହାଲତ ଟିକେ ଖରାପ ଅଛେ, ତ ଏଟା ଟିକେ ସେଟିଂ ଟିକେ କର୍ମା, ତାପରେ ବାହାରକେ ଯିମା। ପହଲା ସେଟିଂ କରିଦଉଁ, ତାପରେ ବାହାରକେ ଯିମା। ତ ଚାଲୁନ୍ ସେଟିଂ। ତ ଇଟା ମୁଇଁ ଯାଉଛେଁ ଚଲ୍‌ଲା, ଚଲ୍‌ଲାରେ ଟିକେ କାମ୍ ଅଛେ, ଟାଉନ୍‌କେ ସାମାନ ଟିକେ ଦେବାର ଅଛେ। ତ ସାମାନ ଦେଇ ସାରଲା ପରେ ଆସ୍‌ବି, ଅଧା ଘଣ୍ଟାରେ କାମ୍ ସରେଇ କରି ତାପରେ ଯିବି। ଗୁଣ୍ଡାବାଣ୍ଡି ଯାଇଥିଲା, ଗୁଣ୍ଡାବାଣ୍ଡିରେ କାମ୍ ଦେଇଥିଲା, କାମ୍ ସରିଗଲା ଗୁଣ୍ଡାବାଣ୍ଡିରେ। ମୋର୍ ଭାଇ ଜଣେ ଯିବା, ତ ସେ ସବୁ କାମ୍ କରିଦେବା। ଚାଲୁନ୍, ଏବେ ତ ଟିକେ ଟିକେ ବର୍ଷା ହଉଛେ, ଜଲ୍ଦି ସରେଇ ଦେଇକରି ଆସିବାର ଅଛେ। ତ ବର୍ତ୍ତମାନ ମୁଇଁ ଚଲନାରୁ ଆସି ସାରିଛେଁ। କୋପିଆ ବ୍ରିଜ୍ ନେ ଅଛେଁ ଏଟା। ନଦୀରେ ବି ପାଣି ଆସୁଛେ ଟିକେ। ଆଉ ଏବେ ଘରକେ ଯାଇକରି ହାତୀବନ୍ଧା ଆସବାର୍ ପଡ଼ବା ମତେ। ତ ଚାଲୁନ୍, ଘର୍ ଯାଇକରି ଆସ୍ଲା ବେଲେ ସୁଟିଂ କର୍ମା। ସୁଟିଂ ତ କରି ନାଇଁ ହେବାର୍, ବର୍ଷା ହେଇଯାଉଛେ। ବର୍ଷା ହେଲା ତ ମୁଇଁ ଟିକେ ଭିଜି ଗଲି। ତ ଚାଲୁନ୍, ଘର୍ ଯିମା, ଘରୁ ଆସିକରି, ଘରୁ ଗଲା ପରେ ଯାଇକରି ଆସ୍ମା ହାତୀବନ୍ଧା।